Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବା, ଆମେ ଭଲ୍ କରି ଅଛୁଁ। ଆଜି ହଉଛେ ମଙ୍ଗଳବାର ଆଉ ସଂକ୍ରାନ୍ତି ଭି ଆଏ କହୁନ୍ ତ। ତ ଚାଲୁନ୍, ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆପଣମାନେ ତ କାଲକା ଦେଖଲେ ଆମେ ଯାତ୍ରା ଦେଖି ଯାଇଥିଲୁ ଯେ କେନ୍ତା କାଣା ସବୁ, ଆପଣମାନଙ୍କର ସାଙ୍ଗେ ସେୟାର କଲି। କାଲକା ମହାପ୍ରଭୁକେ ଭି ଆପଣମାନେ ଦର୍ଶନ କରି ପକାଲେ, ଦର୍ଶନ କରିଦେଲି, ଆପଣମାନେ ଦର୍ଶନ କରି ପକାଲେ କହୁନ୍ ତ। ତ ବହୁତ ଭଲ ଲାଗ୍ସି ଯାତ୍ରା ଦେଖିଗଲେ। ତ ଆଜକା ମହାପ୍ରଭୁଙ୍କର ସୁନାବେଶ ଆଏ। ତ ଆଜକା ଆମେ ଯିମୁ ସୁନାବେଶ ଦେଖି। ତ ସେ ନାନୀକେ ଟିକେ ଫୋନ କରଲେ ହେବା, କେତେବେଲେ ଯିମୁ, କେନ୍ତା କରମୁ ଯେ। ଆଉ ସକାଲୁ ଉଠିକରି ଝାଡୁ ପୋଛା ବର୍ତନ ସବୁ ସାରଲି, ୱାସିଂ ମେସିନରେ କପଡ଼ା ଭି ଧୋଇ ସାରଲି। ଆଉ ତାରପରେ ବ୍ରଶ କରି କରି ଗାଧଲି, ଗାଧି ସାରି ପୂଜା ଭି କରି ସାରଲି ନ, ଗାଧି ସାରଲି ଆଉ ଭାତ ଭି ବସେଇଛେଁ, ଭାତ ଫୁଟୁଛେ ଏଛିନିକା। ପୂଜା ଭି କରି ସାରଲି ନ କହୁନ୍ ତ। ମୋର ହଜବେଣ୍ଡ ଉଠିକରି ଯାଇଛନ୍, ସେମାନେ ଫ୍ରେଶ ହେବାର୍ ଲାଗି ବାଥରୁମ ଯାଇଛନ୍। ତ ଚାଲୁନ୍, ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛେ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ନାସ୍ତା କାଣା ଖାଇମୁ ଟା ଆମେ ଡିସାଇଡ୍ ନିହା କରୁ, ମାନେ ଟାଇମ୍ ହେଇଗଲାନ 10, 9:50 ସେଟା ଆଉ 10 କାଣା, 10 ହେଇଗଲାନ, ତ କାଣା ଖାଇମୁ କାଣା ନି କି ଜାନି। ତ ସେଟା ଥିଲା କଥା। ଚାଲୁନ୍, ଟିକେ ପରେ ଫେର୍ କଥା ହଉଛେଁ ମୁଇଁ ଆପଣମାନଙ୍କର ସାଙ୍ଗେ। ପୂଜା ଭି ସାରିଦେଲି ନ କହୁନ୍ ତ। କେନ୍ତା ଲାଗୁଛେ ମତେ। ତ ଫ୍ରେଣ୍ଡସ୍, ଏଛିନିକା ନାସ୍ତା ପତର ସବୁ କରି ସାରଲୁ ନ କହୁନ୍ ତ, ଭାତ ଉତରାମି ଆଉ ଟିକେ ହେଲେ ହେଲାନ। ତ ଇମାନେ ଯିବେ ବଜାର, ଏଛିନିକା ବଜାର ଯିବେ କହୁନ୍ ତ। ତ ବଜାରରୁ ଆସଲେ କାଣା ଆନବି କାଣା ନି ସେଟା ରାନ୍ଧମି। ଆଜକା ସଂକ୍ରାନ୍ତି, ଭାବୁଛେଁ ଡାଲମା ଟିକେ ବନାମି କହିକରି। ତ ସଂକ୍ରାନ୍ତି ଆଜି କାଁ ହଉଛେ, ଉଷନା ରାନ୍ଧିଛେଁ କହୁନ୍ ତ, ଟେନସନ୍ ନି ହେନ୍ତା କିଛି। ତ ଡାଲମା ଟିକେ ଆଜି ରାନ୍ଧମି ଭାବୁଛେଁ, ଦେଖୁଁ କାଣା ହଉଛେ କାଣା ନି ଯେ। ଆଉ ଇମାନେ ତ ଏଛିନିକା ମୋର୍ ମୋବାଇଲରେ ଡାଟା ସରିଯାଇଛେ, ରିଚାର୍ଜ କରିଦେଇଛନ୍ କହୁନ୍ ତ। ଆଉ ଚାଲୁନ୍, ଟିକେ ପରେ ଫେର୍ କଥା ହଉଛେଁ ମୁଇଁ। କପଡ଼ା ଲତା କେତେ କାଚିଛେଁ ଆଜି ଆପଣମାନଙ୍କର ସାଙ୍ଗେ ସବୁ ସେୟାର କରମି। ତ ବାହାର ଆଡ଼େ ଯାଏସିଁ, ଆମର ଆଡ଼େ ପାଗ୍ କେନ୍ତା କରସି ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଆପଣମାନେ ଭିଡିଓ ଥି ଜୁଡ଼ି ହେଇକି ରହିଥାଉନ୍ ଯେ ଜାନିପାରବେ। ଆଉ କିନି ଆପଣମାନେ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ ଯେନ୍ତା ହେଲେ ହେଲେ। ତ ଫ୍ରେଣ୍ଡସ୍, ଏଛିନିକା କିନି ଉଣ୍ଡି ଥିଲି, କାଁ ହେଲା ଯେ କି ଦେଖ, ସକାଲୁ ପାଏନ୍ଟା ସରିଯାଇଛେ, ସେ ଘର ମାଲକେନ୍ ପାଏନ୍ଟା ନିହା ଚଲେ କହୁନ୍ ତ, ବେଲେ ମୁଇଁ ଦାଏଲ୍ ରାନ୍ଧବାର୍ ଅଛେ, ବେଲେ ଅଛେ, ବୁତଲ ଥି ପାଏନ୍ ଅଛେ, ଟେନସନ୍ ନିନ ଯେ, ମାନେ ଦାଏଲ୍ ରାନ୍ଧି ହେବା, ଟେନସନ୍ ନିନ। କିନ୍ତୁ ଦେଖ, ପାଏନ୍ ଟିକେ ଚଲାବାର୍ କଥା କି ନାଇଁ କହ? ବହୁତ ମାନେ କାହିଁ ବି ରହେବ କି ନି, ପାନିର ଟେନସନ୍ ଏତ୍କିଟେ ଯେ ଗଲାନ। ମାନେ ଘର୍ ଭଡ଼ା ଦେବ ଏତ୍କି, ଇଲେକ୍ଟ୍ରିକ୍ ବିଲ୍ ଫିକ୍ସ ଦେବ, ପାଏନ୍ ଭଡ଼ା ଭି ଦେବ, କିନ୍ତୁ ସେମାନେ ପାଏନ୍ ଚଲାବାର୍ ଲାଗି ଭଲ୍ ହିଁ ବିଲକୁଲ ନି ଲାଗେ ଏନ୍ତାଟା, ମତେ ରିସା ଲାଗ୍ସି। ଛାଡ଼, ମୁଇଁ ଆଘ ଯାଏସିଁ, ଦାଏଲ୍କେ ବସାସିଁ। ସେ ପାଏନ୍ ନି ଚଲାବା ପରି ଆମେ କାଏଁ ରାନ୍ଧୁନି ନି ଖାଉଁ କି କହ? ଯେନ୍ ସେ ପିଇବାର୍ ଲାଗି, ହେଟା ତିନ୍ ବୁତଲ ଯେନ୍ ମଡ଼ାଲା ହେଇଛେ ଛୋଟ୍ ବଡ଼୍ କରି, ହେତ୍କି ଥି ଯେତ୍କି ହେବା ହେତ୍କି ସେଟା କରବି। ଆଉ ବାଥରୁମ୍ ବି ପାଏନ୍ ଗାଧବାର୍ ଲାଗି ତାକର୍ ନିନ। ସେ ଯଦି ଚଲାବା ହେଲେ 1:30 ବଜେ ଚଲାବା କହୁନ୍ ତ। ମୁଇଁ କପଡ଼ା ଲତା କିଛି ବି ନି ଧୁଇ ଜାନିଛ। ଟଏଲେଟ୍ ଯିବି କହିଲେ ବି ପାଏନ୍ ନିନ, ହେନ୍ତା ହେଇଯାଇଛେ। କ୍ୟାଁ କହେବ? ଚାଲୁନ୍, ଟିକେ ପରେ ଫେର୍ କଥା ହଉଛେଁ ମୁଇଁ ଆପଣମାନଙ୍କର ସାଙ୍ଗେ, ରନ୍ଧା ବଢ଼ା ସାରସିଁ ଆଉ। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ ସକାଲ ବେଲରେ। ତ ମୁଇଁ ସକାଲେ କିଛି ତୁନ୍ ଶାଗ୍ ନି ଥାଇ, ମାନେ ବଜାର ନି ଯାଏ କହି କହିଲେ କହୁନ୍ ତ, ତ ମୁଇଁ ଇଠାନେ ଆଲୁ ଭର୍ତ୍ତା ବନେଇଛେଁ, ଆଉ ଇଠାନେ କରଡି ଟମାଟର ଟିକେ ଅଛେ, ମୁଇଁ ଖାଇଦେମି ହେଟା। ଆଉ ଏଟା ଭାତ୍ ଆଉ କୁକରରେ ଅଛେ ଦାଏଲ୍। ତ ସକାଲେ ଆମେ କିଛି ଏନ୍ତା ରାନ୍ଧି କରି ଖାଇଥିନୁ। ଏଛିନିକା ମୁଇଁ ରାନ୍ଧି ସାରଲିନ କହୁନ୍ ତ, ମଟର ଚଲାଲି। ମୋର୍ ହଜବେଣ୍ଡ ଗାଧୁଛନ୍, ମୁଇଁ ଯାଏସିଁ ଭାତ୍ ତୁନ୍ ବାହାର କରସିଁ ଆଉ ଖାଏମୁ। ତାରପରେ ଫେର୍ ଆପଣମାନଙ୍କର ସାଙ୍ଗେ, ଆଜକା ମହାପ୍ରଭୁଙ୍କର ସୁନାବେଶ ଯିମୁ ଦେଖି, ତ ଆପଣମାନଙ୍କର ସାଙ୍ଗେ ସେୟାର କରମି ଯଦି ହେବା ହେଲେ, ମୋବାଇଲ ଏଲାଉ ଥିବା ବେଲେ। ଭିତରେ ରଖିଥିବେ କି ବାହାରେ ରଖିଥିବେ, ମୁଇଁ ତ ଏଠାନଟା ନି ଜାନି, ପହଲା ଟାଇମ୍ ଯିବି। ଯଦି ବାହାରେ ରଖିଥିବେ ତ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି, ନାହେଲେ ଲୁକେଇ ଚୁରେଇ କରି ହେବା ହେଲେ ମୋବାଇଲଟା ଟିକେ ଚେଷ୍ଟା କରମି, ଆପଣମାନଙ୍କୁ ଦେଖାମି ଯଦି ହେବା ହେଲେ କହୁନ୍ ତ। ଆଉ ନି ହେଲେ ଫେର୍ ମୁଇଁ ମାନେ ଗ୍ୟାରେଣ୍ଟି ଦେଇ ନି ପାରେ। ତ ସେଟା ଥିଲା କଥା। ଚାଲୁନ୍, ମୁଇଁ ଖାଇ ପିଇ ସାରସି, ଆପଣମାନଙ୍କର ସାଙ୍ଗେ ମୁଇଁ ରେଷ୍ଟ କରି କରି ଉଠଲା ପରେ ଫୋନ୍ ଟିକେ କରବି ଏଛିନି ନାନୀ ନିକେ, କେତେବେଲେ ଯିମୁ କେନ୍ତା କରମୁଟା, ଆଉ ଫେର୍ ଆପଣମାନଙ୍କର ସାଙ୍ଗେ ମୁଇଁ ସନ୍ଧ୍ୟା ବେଲେ କଥା ହଉଛେଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଛିନିକା ଟାଇମ୍ ହେଲାନ 8 ବଜଲାନ। ମା, ମୁଇଁ 8 ବଜେ ଭାତ ବସେଇଛେଁ। ତ ଏଛନିକା ଅନ୍ଧନ ଦେଇଛେଁ କହୁନ୍ ତ, ଚାଉଲ ଯୁଡେ ଲଗାସି। ଆଉ କିନି ଏଛନିକା ଆମେ ଯାଇଥିନୁ ଗୁଟେ ଜିନିଷଟେ ଆନି କହୁନ୍ ତ, ତ ସେଟା ଆପଣମାନଙ୍କର ସାଙ୍ଗେ ସେୟାର କରମି ନି କରମି, ତ ଭାବୁଛେଁ କରିଦେମି ସେୟାର କହୁନ୍ ତ, କିନ୍ତୁ କିନି ଗୁଟେ ଦିକ୍କତ ଅଛେ, କହି ନି ପାରେଁ ସେଟା। ତ ମୋର୍ କିନି ସବୁ ଡ୍ରେସ୍ ସରିଗଲାନ। ତ ମୁଇଁ କୁର୍ତ୍ତି ଆନବାର୍ ଲାଗି ଯାଇଥିଲି କହୁନ୍ ତ, କୁର୍ତ୍ତି ଆନଲି ତିନିଟା। ତ ଆପଣମାନଙ୍କୁ ଦେଖଉଛେଁ, ଆପଣମାନେ ଭିଡିଓଥି କଣ୍ଟିନ୍ୟୁ ଥାଉନ୍ ଯେ ଜାନିପାରବେ ମୁଇଁ କୁର୍ତ୍ତି ଆନିଛେଁ କି କାଣା ଆନିଛେଁ। ତ ଚାଲୁନ୍, ଟିକେ ପରେ ଫେର୍ କଥା ହଉଛେଁ ମୁଇଁ। ତ ଫ୍ରେଣ୍ଡସ୍, ଇଟା ମୁଇଁ ଆପଣମାନଙ୍କୁ ଦେଖଉଛେଁ। ଆମେ ଯାଇଥିଲୁ କିନି ଆନି, ମୋର୍ ଲାଗି ଆନି ଯାଇଥିଲୁ କହୁନ୍ ତ, ଇଟା ହଉଛେ ଡ୍ରେସ୍। ତ କାଁ ହେଲା ଯେ ଆନିଛୁଁ, ଆପଣମାନେ ଭିଡିଓଥି କଣ୍ଟିନ୍ୟୁ ଥାଉନ୍ ଯେ ଜାନିପାରବେ। ତ ଇଟା ଆନିଛୁଁ, ତ କେନ୍ତା ଲାଗୁଛେ ଆପଣମାନଙ୍କୁ? ତିନିଟା ଆନିଛେଁ କହୁନ୍, ଖାଲି କୁର୍ତ୍ତି ଏ କହୁନ୍ ତ, ତିନିଟା ଆନିଛେଁ। ତ କେନ୍ତା ଲାଗୁଛେ କମେଣ୍ଟ କରି କରି କହେବେ। ତ ମତେ ତ ବହୁତ ଭଲ୍ ଲାଗଲା, ସେଥିର୍ଲାଗି ମୁଇଁ ଆନିଛେଁ। ଆପଣମାନଙ୍କୁ କେନ୍ତା ଲାଗୁଛେ କମେଣ୍ଟ କରି କରି ନିଶ୍ଚୟ କହେବେ। 1, 2, 3 ଭିତରୁ କେନ୍ଟା ଭଲ୍ ଲାଗୁଛେ ଯେ ଆପଣମାନେ ନିଶ୍ଚୟ କମେଣ୍ଟ କରି କରି ମତେ ବତାବେ। ଦେଖିପାରୁଥିବେ, ଇଟା ମତେ ତ ବହୁତ ଭଲ୍ ଲାଗୁଛେ ଇଟା। ତ ଫ୍ରେଣ୍ଡସ୍, ଏଛନିକା ଆପଣମାନେ ଦେଖଲେ ମୋର୍ ଡ୍ରେସ୍, ଆପଣମାନଙ୍କୁ କେନ୍ତା ଲାଗଲା କମେଣ୍ଟ କରି କରି ନିଶ୍ଚୟ କହେବେ। ଆଉ କିନି ଏଛନିକା ମୁଇଁ 8 ବଜଲାନ ଆଉ ଭାତ ବସେଇଛେଁ କହୁନ୍ ତ। ରୁଟି ବନାମି ଭାବୁଥିଲି ଯେ କିନି, ଚନା ଭି ନି ବତରେଇ, ଆଲୁ ଭି ନିନ, କିଛି ନିନ ବେଲେ କାଣା ବନାମି କହୁନ୍? ତ ସେଥିର୍ଲାଗି ବୋଲି ମୁଇଁ ଭାତ ବସେଇ ଦେଇଛେଁ। ଆଉ ମୋର୍ ହଜବେଣ୍ଡ ଯାଇଛନ୍ ପନିର ଆନବାର୍ ଲାଗି। ଆଜକା ବହୁତ ଦିନ ହେଲାନ ଖାଲି ପନିର ପନିର ହେଇଯାଉଛନ୍, ତ ମୁଇଁ କହିଲି ଠିକ୍ ଅଛି, ଆନି ଆସ ପନିର, ପନିର ବନାମା କହି। ତ ଏଛିନି ପନିର ଆନୁଛନ୍, ବନାମି। ତ ଚାଲୁନ୍, ମୁଇଁ ରନ୍ଧା ବଢା କରି ସାରସି, ଆପଣମାନଙ୍କୁ ଦେଖାମି। ଆଜିକା ଭାବୁଛେଁ ଗୁଟେ ଇଟିଂ ଭିଡିଓ କରିଦେମୁ କହିକରି। ତ କାଁ କହେସନ୍ କି ଇଟା? ଇଟିଂ ଭିଡିଓ ଯଦି କରମୁ ବେଲେ ଆପଣମାନଙ୍କର ସାଙ୍ଗେ ହେବା ହେଲେ ସେୟାର କରମି କହୁନ୍ ତ। ଚାଲୁନ୍, ଟିକେ ପରେ କଥା ହଉଛେଁ ମୁଇଁ। ତ ଫ୍ରେଣ୍ଡସ୍, ଏଛିନିକା ମୁଇଁ ପନିର କାଟି ସାରଲି, ମସଲା ବି ରେଡି କରିଛେଁ, ଆଲୁ ବି କାଟି ସାରଲିନ, ଆଉ ଗ୍ରୀନ ମଟର ହେଲେ ଆନିଛନ୍, ଦେଖି ପାରୁଥିବେ ଗ୍ରୀନ ମଟର, ଆଉ ପନିର ଛାନୁଛେଁ, ଆଉ ଦେଖି ପାରୁଥିବେ ଏଇଟା। ଆଉ ଆଲୁ ଏତ୍କି ଦେମି କାଟି କରି ରଖିଛେଁ। ତ ଏମାନେ ଏଠାନେ ଦହି ସେଟା କରୁଛନ୍, ଗୁଲୁଛନ୍ କହୁନ୍ ତ। ସବୁବେଲେ ଘରେ ଥିଲେ ଖାଲି ଦିହେଁ ଥିସନ୍, ହେଥିଲାଗି ବୋଲି ମୁଇଁ ନି ଆନେ ତାହାକୁ ଭିଡିଓଥି କହ। ସତ୍ କହେବାର୍ କେ ଗଲେ କାଏଁ ଆନବ ହେଲେ ନି କପିରାଇଟ୍ ଦେଇଦେସି, ସେଥିଲାଗି ବୋଲି କରି ନି, ଖାଲି ଦିହେଁ ଥି ନି ଆନେ। ଆଉ ଯଦି ସେ ଛୋଟ ଛୁଆ ବି ଯଦି ନଙ୍ଗଲୁ ଫୁଙ୍ଗଲୁ ହେଇଥିବା ହେଲେ ସେଟା ଦେଲେ ହେଲେ କପିରାଇଟ୍ ଦେଇଦେସି। ସେଥିଲାଗି ବୋଲି ମୁଇଁ ନି ଆନେ କହୁନ୍ ତ, ଖାଲି ଦିହେଁ ଥିସନ୍ ବୋଲି କରି। ତ ଆସବେ ଥଣ୍ଡା ମାସେ, ସବୁବେଲେ ତ ହେତେବେଲେ କପଡ଼ା ଲତା ପିନ୍ଧିଥିବେ ନା, ଯେନ୍ତା ହେଲେ ସେତ୍କି ବେଲେ ଆସବେ, ଟେନସନ୍ ନିନ। କାଁ ହେଲା, ଭଲ୍ ନି ଲାଗ୍ବାର୍? ପତଲା ହେଇଗଲା। ତ ଚାଲୁନ୍, ମୁଇଁ ରାନ୍ଧି ସାରସି, ଭାତ ହେଇଗଲା ନା ଉତରାସି, ରାନ୍ଧି ସାରସି, ଆପଣମାନଙ୍କ ସାଙ୍ଗେ କଥା ହେସି। ମା, କ୍ୟାମେରା କେତେ ସୁନ୍ଦର ହେଇଛେ। ତ ଫ୍ରେଣ୍ଡସ୍, ଏଛିନିକା ଆମର ଇଟିଂ ଭିଡିଓ ଥିଲା, ରାନ୍ଧି ବାଢ଼ି ସାରଲି, ଆଉ ମୁଇଁ କିଛି ବି ଭିଡିଓ ନି କରି କହୁନ୍ ତ, ମାନେ ଲେଟ୍ ହେଇଗଲା ନୁ, ଆଜକା 10 ବଜିଗଲାନ, ତ ଇଟିଂ ଭିଡିଓ କରବାର ଥିଲା, ତ ସେଥିର୍ଲାଗି ବୋଲି ମୁଇଁ କିଛି ବି ନି କରି କହୁନ୍ ତ। ତ ମୁଇଁ ଆଉ ଭିଡିଓ ସୁଟ୍ କରି ନି ପାରଲି, ମୋର୍ ଇଥିର୍ ସେ ଇଟିଂ ଭିଡିଓ ଲାଗି ହିଁ ସୁଟ୍ କରିଛେଁ। ଚାଲୁନ୍, ଆଜିର୍ ଭିଡିଓଟା ଇନ ଏଣ୍ଡ କରୁଛେଁ। ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ବ୍ଲଗ୍ ଭିଡିଓରେ। ରାତି 8:30। ମୁଇଁ ପନିର ଛାନୁଛେଁ, ଏଇଟା ଭାତ ବସେଇଛେଁ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ମଟର ଚନା, ଆଲୁ। ଇଟା ଦେଖିପାରୁଥିବେ ଆପଣମାନେ, ରାନ୍ଧସି ମୁଇଁ ଯାଉଛେଁ, ରେଷ୍ଟ କରମି। ତ ଟାଟା, ଗୁଡ୍ ନାଇଟ୍।